ଦର୍ଶକ ବନ୍ଧୁ, ଯେ ଦେଖୁନ୍, ସମସ୍ତେ କହେସନ୍, আগর କାଲିର୍ ଯୁଗେ ଜଙ୍ଗଲକେ ଯାଉଥିଲେ, ବାଘ ଖାଇ ନଉଥିଲା। ଇହାଦେ ଗୁଟେ ଆପଣମାନଙ୍କୁ ଗୁଟେ ଛାତି ଥରା ଦୃଶ୍ୟଟେ ମୁଇଁ ଦେଖାମି, ଯେନ୍ଟା କି ବରଗଡ଼ରୁ ସହେଲା ଯେନ୍ ଯାଉଛୁ, ସେ ରୋଡେ ଗୁଟେ ମର୍ମନ୍ତୁଦ ସଡ଼କ ଦୁର୍ଘଟଣା ଘଟିଛେ। ଯେ ଆଜ୍ଞା, ମରବାର୍ ତାକେ ଡରଲେ ନାଇଁ ଚଲେ, ଇଟା ଆପଣମାନଙ୍କର ସାମ୍ନାରେ ମୁଇଁ ଥୁଇବାର୍କେ ଯାଉଛେଁ। ଯେ ଲୋକମାନେ ରାତି ଘର ଭିତରେ ଶୋଇଥିଲା ଅବସ୍ଥାରେ ଗୁଟେ ଟ୍ରଲରଟେ ଯାଇକରି ଘରକେ ଘୁସି ଯାଇଛେ, ଆର୍ କେନ୍ତା ହିସାବେ ସେ ଘର ଭିତରେ ଶୋଇଥିଲା ଲୋକଙ୍କର ମୃତ୍ୟୁ ହେଇଛେ, ଆପଣମାନଙ୍କର ସାମ୍ନାରେ ଉଦାହରଣ ସୃଷ୍ଟି ଅଛେ ଆଜ୍ଞା। ଏଟା ଦେଖୁନ୍, ପଥରଲା ଛକେ ଛକେ ଆମର ଯେନ୍ ବୈଷ୍ଣୋଦେବୀ ମନ୍ଦିରକେ ଯେନ୍ ରାସ୍ତା ଅଛେ, ସେ ପାଖେ ଇ ଘଟଣାଟା ଘଟିଛେ ଯେ ମୃତ୍ୟୁ କେତେବେଲେ ବି ଜଣକର ଜୀବନରେ ଆସିପାରେ, ମରବାରଟାକେ ଡରିକରି ବାଟ ଚଲବାର ନାନ। ମୋର ପ୍ରିୟ ଦର୍ଶକ ବନ୍ଧୁ, ଘଟଣାଟା ଦେଖିନୁନ୍, ତାପରେ ଆପଣମାନଙ୍କର ମତ ଥୁଇବେ ଯେ ମଣିଷ ଜୀବନରେ ଗ୍ୟାରେଣ୍ଟି କିଛି ନାଇନ, କେତେବେଲେ ବି ମୃତ୍ୟୁ ଆସିପାରେ। ମନୁଷ ମରବାରଟାକେ ଡରଲେ ବାଟ ଚାଲି ନାଇଁ ପାରୁ, ଘରେ ଶୁଇଥିଲା ଲୋକ ବି କେନ୍ତା ଅବସ୍ଥାରେ ମରିଛନ୍, ଦେଖୁନ୍ ଆପଣମାନେ। ଦେଖୁନ୍, ମୋର ପ୍ରିୟ ଦର୍ଶକ ବନ୍ଧୁମାନେ, ଯେ ସିଧା ସିଧା ଇଲେକ୍ଟ୍ରିକ ଖମ୍ବା ଗୁଟେକେ ଟ୍ରକଟା ପିଟିକିରି ସହେଲା ପଟ ଇ ରାସ୍ତାରୁ ଟ୍ରକଟା ଆଇସଛେ। ଆର୍ ଆମର ପଥରଲା ଛକେ ଇଟା ସିଧା ସିଧା ଦେଖୁନ୍ ଯେ ଗୁଟେ ଇଲେକ୍ଟ୍ରିକ ଖମ୍ବାକେ ପିଟିକିରି ଘର ଭିତରକେ ସିଧା ଟ୍ରଲରଟା ଯାଇଛେ। ଆର୍ ସେ ଭିତରେ ଶୁଇଥିବାର ଲୋକ ଦୁଇ ଜଣ ଗୁଟେ ସ୍ପଟରେ ଖରାପ ହେଇଯାଇଛନ୍, ମୃତ୍ୟୁ ମୁଖରେ ପଡ଼ିଛନ୍। ଆର୍ ଜଣେ ସିରିୟସ୍ ଅଛନ୍ ବୋଲିକରି ଆଜ୍ଞା ମାନେ କହୁଛନ୍ ଇନୁ। ଆର୍ ସିଧା ସିଧା ଯାଇକରି ଟ୍ରକ୍ ଡ୍ରାଇଭରର ଅବହେଲା ଲାଗି ସିଧା ଟ୍ରକଟା ଘରକେ ଢୁକିଛେ ଆର୍ ସିଧା ସିଧା ପିଟିଛେ। ଦେଖୁନ୍, ଆପଣମାନଙ୍କର ସାମ୍ନାରେ ଦୃଶ୍ୟ ଦେଖା ହଉଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଇଲେକ୍ଟ୍ରିକ ଖମ୍ବାଟା କେନ୍ତା ଭାଙ୍ଗିଛେ। ଆର୍ ଟିକେ ପାଖକେ ଆସୁନ୍, ଦେଖାମି। ବହୁତ ଲୋକମାନେ ଇନୁ ଭିଡ଼ ଅଛନ୍। ଆର୍ ଇଟା ରାତିର୍, ଗତ ରବିବାର ଦିନର ରାତିର୍ 8ରୁ 9 ବଜେ ଭିତରର ଘଟଣା। ସିଧା ଦେଖୁନ୍, ଘର ଭିତରକେ ପିଟିଛେ ଟ୍ରକଟା, ରୋଡରୁ ଉତରିକରି ସହେଲା ପଟରୁ ଆସିକରି ସିଧା ଘର ଭିତରକେ ଗାଡ଼ିଟା ପିଟିଛେ। ଗାଡ଼ିର ନମ୍ବର ବି ଆପଣମାନେ ଦେଖିନଉନ୍, ମୁଇଁ ଆପଣଙ୍କୁ ଦେଖେଇ ନଉଛେ ଗାଡ଼ିର ନମ୍ବର। ସିଧା ସିଧା ଦେଖୁନ୍ ଗାଡ଼ିର ନମ୍ବର ବି, ଆର୍ କେନ୍ତା ହିସାବେ ଘର ଭିତରକେ ଢୁକିକରି ଗାଡ଼ିଟା ପିଟିଛେ। ଆର୍ ସେ ଶୁଇଲା ଲୋକର ଭୁଲ କାଣା ରହିଯାଇଛେ, ଶୁଇଲା ଛଚେ ମରିଗଲୁ ବୋଲି ଜାନି ନାଇଁ ପାରି। ରାତି ପୋଲିସ ଆସିକରି ତାହାକୁ ହସ୍ପିଟାଲକେ ନେଇଛନ୍। ପୋଷ୍ଟମର୍ଟମ ରିପୋର୍ଟ କାଣା ଆଉଛେ ଆମର ହସ୍ତଗତ ନୁହେଁ ହେତାଲ। ମୋର ପ୍ରିୟ ଦର୍ଶକ ବନ୍ଧୁମାନେ, ଦେଖୁନ୍, ସିଧା ଘର ଭିତରକେ ରାତିର 8ରୁ 9 ବଜେ ଭିତରେ ସହେଲା ପଟୁ ଆସୁଥିବାର ଗୁଟେ ଟ୍ରଲର ସିଧା ସିଧା ପିଟିଛେ ଘର ଭିତରକେ। ଘରେ ଶୁଇଥିଲା, ଦୁଇ ଜଣ ଶୁଇଥିଲେ, ଆର୍ ସେ ଅବସ୍ଥାରେ ଜଣକର ମୃତ୍ୟୁ ହେଇଛେ, ଆର୍ ଜଣେ ବହୁତ ସିରିୟସ୍ ଅବସ୍ଥାରେ ଅଛନ୍ ବୋଲି ଇନିର୍ ସ୍ଥାନୀୟ ଲୋକମାନେ କହୁଛନ୍। ରୋଡରୁ କେତେ ଦୁରିଆ ଘର ଅଛେ, ଆର୍ ଟ୍ରଲର ଆସିକରି ଭିତରକେ ଘୁସେଇଛେ। ଲୋକଲୋଚନରୁ ଇଟା ଜଣା ପଡୁଛେ ଯେ ଟ୍ରକର ବେରିଂ ଛିଡି ଯାଇଛେ ବୋଲିକରି କହୁଛନ୍, କିନ୍ତୁ ସିଧା ସିଧା ବି ଷ୍ଟେରିଂ ନାଇଁ ଛିଡଲେ ଆଗକେ ଗାଡ଼ି ଯାଇ ପାରିଥିତା। କିନ୍ତୁ ଟ୍ରକଟା କେନ୍ତା ହିସାବେ ସିଧା ଉତରିକରି ଜଣେ ଶୁଇଲା ଲୋକର ଜୀବନଟା ନେଇ ଯାଇଛେ। ଏଥିର୍ ଲାଗି କହେସନ୍ ମୃତ୍ୟୁ କେତେବେଲେ ବି ଆସିପାରେ। ଦେଖୁନ୍, ସହେଲା ରୋଡ ଆପଣଙ୍କୁ ଦେଖଉଛେ, ସେପଟୁ ଆଇଲେ ସହେଲା ରୋଡ ଏ। ଆରୁ ଇଆଡୁ ସିଧା ସିଧା ଦେଖୁନ୍, ଉତରିଛେ, ଗୁଟେ ଇଲେକ୍ଟ୍ରିକ ପୋଲକେ ପିଟିଛେ, ଆର୍ ଗାଡ଼ିଟା ଭିତରକେ ଢୁକିଛେ, ଆର୍ ସିଧା ଶୁଇଲା ଲୋକ ମୃତ୍ୟୁ ମୁଖରେ ପଡ଼ିଛନ୍। ଇଟା କହେସନ୍ ଆଜ୍ଞା, ଇଟା ସେ ଲୌହ ଦାନବ ଏ, ଯେନ୍ଟା କି ଅନାୟାସରେ ଜୀବନ ନେଇ ଯାଉଛେ ଡ୍ରାଇଭର ମାନଙ୍କର ଅବହେଲା ଲାଗି। ଟିକେ ସଚେତନ ଆର୍ ସଜାଗ ହେଇକରି ଆପଣମାନେ ରହେବେ। ଆର୍ ଯେନ୍ ଆଜ୍ଞା ମରିଛନ୍, ତାକର୍ ଅମର ଆତ୍ମାର ସଦ୍ଗତି କାମନା ମୁଇଁ କରୁଛେଁ ମୋର୍ ଚ୍ୟାନେଲ ତରଫରୁ। ସେ ଆଜ୍ଞା।